ହଁ ମୋର୍ ଭାଇ, ଆଜିର୍ ଦୁନିଆ ବହୁତ ଅଜବ ହେ। ହଁ ମୋର୍ ଭାଇ, ଆଜିର୍ ଦୁନିଆ ବହୁତ ଅଜବ ହେ। ପୋର୍ କଥାକେ ବୁଆ ନି ଜାନଲା, ବୁଆର୍ କଥାକେ ପୋର୍। ସବେ ରାଜନୀତି ଖେଲ୍‌ରେ ବିଜି। ହଁ ମୋର୍ ଭାଇ, ସବେ ରାଜନୀତି ଖେଲ୍‌ରେ ବିଜି। ମାଂସ ତେଲେ ମଦ ଫୁଟେ ଲାଗି ବିକି ଦେଉଛନ୍ ନିଜର୍ ଜିନ୍ଦେଗି। ହଁ ମୋର୍ ଭାଇ, ବିକି ଦେଉଛନ୍ ନିଜର୍ ଜିନ୍ଦେଗି। ଘଏତା ଯାଉଛେ କାମ୍ ଗୁତା କରି, ଘଏତା ଯାଉଛେ କାମ୍ ଗୁତା କରି, ମେହେଜି ହେଉଛେ ଲଟପଟ। ମେହେଜି କହୁଛେ ହେ ହୋ, ଇନେ ଭୋଟଟେ ଦେମା, ବୁପ୍ରା ଜିତି ଯିବା। ହଁ ମୋର୍ ଭାଇ, ବୁପ୍ରା ଜିତି ଯିବା। ବୁପ୍ରା କେଁ ଜାନେ ମେହେଜିର୍ ଲଟପଟ। ବୁପ୍ରା କେଁ ଜାନେ ମେହେଜିର୍ ଲଟପଟ। ଭୋଟ କୁଟିଛେ ସେନେ। ହଁ ମୋର୍ ଭାଇ, ଭୋଟ କୁଟିଛେ ସେନେ। ହଁ ଭାଇ, ଆଜିର୍ ରାଜନୀତି, ଆଜିର୍ ରାଜନୀତି। ହଁ ମୋର୍ ଭାଇ, ଇଟା ହେ ଆଜିର୍ ରାଜନୀତି।